ହ୍ୟାଲୋ, ହେ, ନମସ୍ତେ, କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସବୁ ଭଲ୍ ଥିବ। ଆରୁ ଆଜ୍ ତ ନୂଆଖାଇ ଜୁହାର। ଆଉ କାଣା କହେମି, ଗଣେଶ ପୂଜା ହଉଛେ ଗାଁରେ, ମୁଇଁ ଯାଉଛେଁ, ଦେଖାମି କେତେ ଜାଗାରେ ପୂଜା କରୁଛନ୍, କାଣା ସବୁ କିଛି ଦେଖଉଛେଁ। ବ୍ଲଗ୍‌ରେ ଏନ୍ତା ବନି ରହୁନ୍। ସମକୁ ଆମର ନୂଆଖାଇ ଜୁହାର। ସମକୁ ଆମର ନୂଆଖାଇ ଜୁହାର। ତ ଗାଏସ୍, ଏଥର ଯିମା ଗାଁ ଭିତରକେ। ତ ଏଇଟା ଆମର ପଡ଼ାର ଛୁଆମାନେ ସବୁ। ତ ଗାଏସ୍, ଦେଖି ପାରଲ, ସିଆଡ଼େ ଡ୍ୟାନ୍ସ କରୁଥିଲେ ଟୁକେଲ୍ ଛୁଆମାନେ। ତ ଇଆଡ଼େ ଦେଖ, ଇଆଡ଼େ ଗୁଟେ ମୂର୍ତ୍ତି ବସା ହେଇଛେ। ପ୍ରୋଗ୍ରାମ ଚାଲିଛେ ସେଟା, ଛୁଆମାନଙ୍କରଟା ଖେଳନା, ଖେଳ ପ୍ରୋଗ୍ରାମ ମାନେ ଚାଲିଛେ। ତ ଦେଖାଲି ଯୁଡ଼େ ପୂଜା, ଆରୁ ଗୁଟେ ପୂଜା ନିକେ ଯାଉଛେଁ ମୁଇଁ। ତ ଦେଖେଇ ଯାଉଛେଁ, ଦେଖ, ଆଗରେ ଅଛେ ସେଟା। ତ ଗାଇସ୍, ଭଲରେ ଏନ୍ତା ବନି ରହୁନ୍। ତ ମୁଇଁ ଦେଖଉଛେଁ ଆଗକେ ଏନ୍ତା କିଛି। ଗାଁର ଲାଷ୍ଟ କି ଯେନ୍ଟା ଯେନ୍ ପୂଜା ହଉଛେ। ତ ଦେଖୁନ୍, ଦେଖଉଛେଁ ଟିକେ। ତ ଗାଇସ୍, ଆଜିର ବ୍ଲଗ ଏତ୍କି ନ ରହେଲା। ଆଉ ଥରେ ସମସ୍ତଙ୍କୁ ନୂଆଖାଇ ଜୁହାର।